ଇଟା ଆମର୍ ଗାଁର ପାଏନ୍ ବର୍ଷି, ଇଟା ଦେଖିଛନ୍ ଛୁଆମାନେ ଇଟା। ଏ କନ୍ଧପଡ଼ାର ପିଲାମାନେ ପାଏନ୍ ବର୍ଷିଲେ ଖାଲି ପଲେଉଛନ୍ ଇନକେ ଦେଖି। ଇଆଡ଼େ ବି ଦେଖି ପାରୁଥିବ, ଇଟା ପୁରା ଡୁଲି ଦି ପେକ୍ ହେଇଯାଇଛେ ପୁରା। ଉଛଲି ଉଛଲା ଯାଉଛେ, ଇଟା ଦେଖୁଛ କି ନେତକିରେ ପାଏନ୍ ହେଇଛେ ଇଟା। ଇଟା ଆମର୍ ସରାପଡ଼ା, ମୋର୍ ପିଲା। ଫିକେ ହେମି ବୋଲୁଥିଲା। ଦେଖ ତ, ପୁଲିଆ ପାଏନ୍ ଦେଖି ଚଷମା ପିନ୍ଧିକିନି। ପୁଲିଆ ତଲେ ଝୁରି ମାରୁଛନ୍, ଚାଲ ଦେଖିଯିମା। କାଁ କାଁ ଝୁରି ଲାଗିଛେ ଇଟା? ଦେଢ଼ ଫୁଟିଆ ହୁରୁ। ଟେକ, ଟେକ ତ ଟିକେ ଦେଖମା, ଦେଖମା, ଟେକ ଟିକେ। ଉଠେନି କେଁ? ପଣତଳି ଶାଢ଼ୀ କରି ରଖିଥା ଗୁରି, ଟିକେ ଓଳେଇ ଦେଲେ ଛୁରୀ ଦେବାରେ ମଣିପୁରୁ ଝୁରି। ଇଟା ଛୋଟ୍ ଛୋଟ୍ ମଛୁଆଲ୍ ଦିଟା। ଝୁରି ନି ଲାଗଲା ଯେ ମଶାରୀ ଟେକିରି ପଲଉଛନ୍ ଇଟା। Thank you for watching my video. Please do like, share, subscribe to my channel.